ଆମେ ଦୁହିଁ ମେଇ ପିଲା ଏଟା ସକାଲୁ ସକାଲୁ କାହିଁ ବାହାରି ପଡଲୁ, ଭିଡିଓ କେ ପୁରା ଦେଖୁନ୍ ଯେ ଫ୍ରେଣ୍ଡସ୍, ଜାନବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ। ତ ଇଟା ହଉଛେ ଶୁକ୍ରବାର ଦିନର୍ ବ୍ଲଗ ଫ୍ରେଣ୍ଡସ୍, ଆଉ ମୁଇଁ ଛାନୁଛେଁ ଗୁଜିଆ। କାଁ କରବାର୍ ଲାଗି କହୁନ୍ ତ, ବୋଇଲେ ଆମେ ଯାଉଛୁଁ ଆମର୍ ଘର୍ କେ, ଆଉ କ୍ରିସମସ୍ ବେଲକେ ଆମେ ଇନ ନେ ଥାଇ। ତ କ୍ରିସମସ୍ ବେଲକେ ଆମର୍ ବଡ଼୍ ତିହାର୍ ଏ, ଆମେ ସବୁଟା ବନାସୁଁ, ଗୁଜିଆ, ରାଇସ୍ ଖଜା, ମୁଫଲି ଖଜା, ଅରସା, ସୁଆଁଲି। ତ ଆମେ ନେ ଥାଇ ଯେହେତୁ ଇଟା ଆମେ ଆଏଲା ପରେ ସବୁଟା ବନଉଛୁଁ, ଆଉ ତିହାର୍ ମାନିକରି ଆମକେ ଘରକେ ଯିବାର୍ ଥିଲା। ତ ଆଜ୍ଞା ନେ ଥାଇ, ହେତରର୍ ଲାଗି ଇହାଦେ ଇଟା ଘରକେ ଯିମୁ, ହେତରର୍ ଲାଗି ମୁଇଁ ଛାନୁଛେଁ ଗୁଜିଆ। ଆଉ ଡାଇରେକ୍ଟ ଏନ୍ତା ଦେଖେଇ ଦେଇଥିତି ବେଲେ ଆପଣମାନେ ନେ କହିଥିତେ ଘିନି ଆନିଛନ୍ ଆଉ ଦେଖେଇ ଦେଉଛନ୍ ବୋଲିକରି, ହେତରର୍ ଲାଗି ମୁଇଁ ଛାନବାରଟା ବି ଦେଖେଇଦେଲି। ତ 1 କିଲୋ ମଇଦା ଥି 50-60ଟା ଗୁଜିଆ ମୁଇଁ ଛାନିଛେଁ। ତ ଇଟା ଆମେ ନାସ୍ତା ନୁସ୍ତି ସକାଲେ ଖାଇକରି ବାହାରି ପଡଲୁ ଆମର୍ ଗାଁ କେ। ଆଉ ମା ଇଟା କହୁଥିଲେ ପହଞ୍ଚିଲେ କି ଫୋନ୍ କରବୁ ଆଉ ଜଲଦି ପଲେଇ ଆସବ, ବେଶୀ ଦିନ ନାଇଁ ରହେବ। ତ ମୁଇଁ କହେଲି ହଁ, ପହଞ୍ଚିଲେ ଫୋନ୍ କରମୁ। ଆଉ ବାଟେ କିଛି ଭିଡିଓ ସୁଟ୍ ନାଇଁ କରିନ, କାଁଜେ ନନି ଶୁଇ ପଡିଥିଲା। ତ ଇଟା ଘରକେ ଆସଲେ ଆଉ ତାର୍ ବାଦ ଭିଡିଓ ସୁଟ୍ କରୁଛେଁ। ତ ସମସ୍ତଙ୍କେ ଦେଖିକରି ନନିର ରିଆକ୍ସନ୍ କେନ୍ତା ଥିଲା, ଚାଲୁନ୍ ବତାମି। ତ ମାସେ ବାଦ ଯେନ୍ତା ହଉ ଆସିଛୁଁ, ଆଉ ବହୁତ ଦିନ ହେଇଯାଇଥିଲାନ, ମାସେ ନୁ ଉପରେ ହେଇଥିଲାନ। ତ ସବକେ ଇଟା ନନି ଅଁଖଲିଆ ଅଁଖଲିଆ ଦେଖୁଥିଲା, କାଁଜେ ବେଲେ ହେନ ସମସ୍ତଙ୍କର ନା ନିନି ମାନଙ୍କର ନ ମା ନ ଦିଦି ନ ମିଶି ଯାଇଥିଲାନ, ବେଲେ ତାହାକେ ଟିକେ ନୂଆ ନୂଆ ନାଇଁ ଲାଗ୍ବା କେଁ, ଯେନ୍ତା ବି ହଉ। ତ ଏଇଟା ତାର୍ ମାଇଁ ଗୋଡ଼ ଧୁଇ ଦେଲେ, ତାର୍ ମାସି ଧରିଛେ, କାନ୍ଦେ ତ ନାଇଁ ବେଶୀ, ଟିକେ ଟିକେ ଇଁ ଆଁ କଲା ଆଉ ସବକିର ନ ପାଇ ହେଲା। ଆଉ ଦେଖୁଛେ ମୁହଁ ମାନକେ, ଟିକେ ଟିକେ ଚିହ୍ନଲା ବାଗିର୍ କରୁଛେ, ଫେର୍ ନାଇଁ ଚିହ୍ନଲା ବାଗିର୍ କରୁଛେ। ଆଉ ହସି ଦଉଛେ ଟିକେ, ହସମି କି ନାଇଁ ହସେ ବୋଲଛେ। ଏଇଟା ମୋର୍ ବାପା ଡାକୁଥିଲେ, ତାର୍ ସାନ ମାଇଁ ଧରିଛନ୍, ଆଉ ମୋର୍ ବାପା ଡାକୁଥିଲେ ଯେନ୍ତା ମୁହଁକେ ଛିବାର୍ କେ କରୁଥିଲା ଆଉ ପିଟୁଛେ ଦେଖୁନ୍। ତ ସମସ୍ତଙ୍କେ ଛୁଆମାନକେ ଦେଖିକରି ସବକିର ମୁହଁକେ ଦେଖୁଥାଏ। ଆଉ ହେନୁ ପଲେଇ ଆସ୍ନୁ ଆମେ, ଏଇଟା ମୋର୍ ସୁରମା ଘର୍ ବେଲେ ପାଖେ ଆମର୍ ଲାଗିଛେ। ଆଉ ତାର୍ ମାସି ଇଟା ଘିନି ଦେଇଛେ ମୀନା ବଜାର୍ ନୁ। ଦେଖୁନ୍ ନିନି ଲାଗି କେତେ ସୁନ୍ଦର ପନିଆ ଦର୍ପଣ ସାରେ ଧରିକରି କୁରି ହେବା। ତ କେତେ ବଢିଆ ଦିଶୁଥିଲା। ଦେଖୁନ୍ ଛୋଟେ ପନିଆ ଆଉ ଛୋଟେ ଦର୍ପଣ, ମାଗୋ କେତେ ସୁନ୍ଦର ଦିଶୁଛେ, ମତେ ତ ଲୋଭ୍ ଲାଗିଗଲା। ଆଉ ଏଇଟା ହେଇଗଲା ବେଲା ଖାଇବାର ଟାଇମ୍। ଆଉ ଆଜକେ ଆମର୍ ଘରେ ରାନ୍ଧିଥିଲେ ଶିକାର୍ ତୁନ୍ ଆଉ ଚନା ଶାଗ୍, ଡାଲମା। ବାଗୋ, ମୋର୍ ତ ଲାହା ଥିପି ଗଲାନ ଦେଖିକରି। ପୁରା ଆଇଲୁଁ କି ନି ଆଇଲୁଁ, ଶିକାର୍ ଭାତ୍ ୱେଲକମ୍ ହେଲାନ। ସବୁଦିନ ଆମର୍ ଘରେ ଏନ୍ତା ହେସିନ। ଆଉ ଦେଖୁନ୍ ଆଦି। ଆଉ ଏଇଟା ହେଇଗଲା ରାଏତ୍ ବେଲା ସନ୍ଧ୍ୟା ଟାଇମ୍, 6:30, 7 ବଜେ। ଏଇଟା ବାପା ଘିନିଥିଲେ ଦେଖୁନ୍, ନନି ଆଇଲା କି ଏଇଟା ଖେଲବା ବୋଲିକରି ମ୍ୟାଟ୍ରେସ୍ ଟେ ଏନିକେ ଆସିଥିଲା ଆଜି ଘିନିଛନ୍, ତ ହେତି ନନି ଓନ୍ଲି ଓନ୍ଲି ଖେଲୁଛେ। ଆଉ ଛୁଆମାନେ ଦେଖୁନ୍ ଭାଁରେ ଘେରେଇ ଦେଇଛନ୍ ନିନିକେ। ଆଉ ନନି ବି ସମସ୍ତଙ୍କର ସାଙ୍ଗେ ଇହାଦେ ମିଶି ଗୁଲି ଗଲାନ ଆଉ ଆରାମସେ ଖେଲୁଛେ। ଆଦେ ଦେଖୁନ୍, ଆଉ ଇହାଦେ ହେଇଗଲା ଫେର୍ ରାତିର ଖାଇବାର ଟାଇମ୍। ଆଉ ରାତି ବି ଏଇଟା ଅଛେ ଫ୍ରେଣ୍ଡସ୍, ଦାଏଲ୍ ଆଉ ଶିକାର୍। ଦୁହି ବେଲ ଆଇଲୁଁ କି ଶିକାର୍ ଖଉଛୁଁ ଆଗୁ। ତ ଆଜିର୍ ବ୍ଲଗ୍‌ଟା ଇଟା, ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକରି ବତାବେ। ଆଉ ପ୍ଲିଜ୍ ଚ୍ୟାନେଲ୍ କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟେ କରିଦେବେ। ଭିଡିଓ କେ ଦେଖସନ୍ ଆଉ ସବସ୍କ୍ରାଇବ୍ ଟେ ନାଇଁ କରନ୍, ପ୍ଲିଜ୍ ଆମର୍ ନିନି ଲାଗି ସବସ୍କ୍ରାଇବ୍ ଟେ କରିଦଉନ୍। କଥା ହେମା ନେକ୍ସଟ ବ୍ଲଗ୍‌ରେ।